ନମସ୍କାର, ଜୟ ଜଗନ୍ନାଥ। ଆପଣମାନକେ ଆମର୍ ଚ୍ୟାନେଲକେ ସ୍ୱାଗତ କରୁଛେଁ। ଆଉ ଇଟା ହେଉଛେ ଆମର୍ ଗାଁ, ମାନେ ମୋର୍ ମା ଘର୍ ଗାଁର ଜଗନ୍ନାଥ ମନ୍ଦିର୍। ଆଉ ଦେଖୁନ୍, କାଲି ସନ୍ଧ୍ୟାରେ ଇଟା ଯାଇଥିଲୁଁ ଇଟା ଦର୍ଶନ କରବାର୍ ଲାଗି। କାଲି ଥିଲା ସଂକ୍ରାନ୍ତି, ହେଥିଲାଗି ଚାଲୁନ୍ ଦର୍ଶନ ଟିକେ କରି ଆସ୍ମା। ମୁଇଁ ଦୁଇ ଛୁଆକେ ଧରିକି ମୋର୍ ନାନୀ ସାଙ୍ଗେ ଇଟା ଜଗନ୍ନାଥ ମନ୍ଦିର୍ ଆସିଥିଲୁଁ ସନ୍ଧ୍ୟାରେ। ଆଉ ଏଖେନ୍ ଇଟା ସନ୍ଧ୍ୟା ଆଳତି ଚାଲିଛେ, ତାର୍ ପରେ ଭୋଗ ହେବା। ସବୁ କେନ୍ତା ସେନେ ପୂଜା କରୁଛନ୍, ଚାଲୁନ୍ ଦେଖମା। ଆଉ ଇଟା ସଂକ୍ରାନ୍ତି ଦିନ ଥିଲା କହିକିରି ସମସ୍ତେ ନିଜର୍ ଘରୁ ନଡ଼ିଆ, ଫଳମୂଳ ଆନିକିରି ଭଗବାନଙ୍କର୍ ଠାରେ ଭୋଗ ଲଗଉଛନ୍। ଅଲଗା ଦିନ ମାନକେ ଫିର୍ ଏନ୍ତା ସମସ୍ତେ ଆଏସନ୍, ସନ୍ଧ୍ୟା ଟାଇମରେ ଏନ୍ତା ଏକଜୁଟ ହେଇକିରି ଭଗବାନଙ୍କର୍ ଠାରେ ପ୍ରାର୍ଥନା କରସନ୍, ଭଜନ କୀର୍ତ୍ତନ ହେସି। ଏଖେନ୍ ଦେଖୁନ୍, ମୁନ୍‌କେ ସଭେ ଥରେ ଥରେ ଧରି ପକଉଛନ୍, ଆଉ ସେ ଫିର୍ ନାଇଁ କାନ୍ଦବାର, ସବକର୍ ନେ ବହୁତ ଖୁସିରେ ଯାଉଛେ, ହେଥିଲାଗି ସମସ୍ତେ ଖୁସ୍ ହେଇଯାଉଛନ୍। ଆଉ ଏଖେନ୍ ସମସ୍ତେ କାଁ କହୁଛନ୍ ଜାନିଛନ୍? ଇଟା ଆମର୍ ମୁନ୍ ଏ, ଆଉ ଆକାଶ ଉପରେ ଫିର୍ ମୁନ୍ ବାହାରିଛନ୍ କହିକିରି। ଦେଖୁନ୍, ଇଟା ଆକାଶର ଫିର୍ ମୁନ୍ ଦେଖେଇ ଦଉଛେଁ ମୁଇଁ। ଆଉ ଏବେ ଇଟା ପୂଜା ସରିଗଲା, ଆଉ ଇଟା ମୋର୍ ବଡ଼ ବାପା ଇନେ ପୂଜା କରସନ୍, ସେ ସମସ୍ତଙ୍କେ ଏଖେନ୍ ଭୋଗ ଦଉଛନ୍ ଇଟା। ଆଉ ଏଖେନ୍ ସମସ୍ତେ ଭୋଗ ଖାଇକିନା ନିଜର୍ ନିଜର୍ ଘର୍ ପଲାମୁ। ଆଉ ଆପଣମାନେ ଦେଖିପାରୁଥିବେ, ଇଟା ଆମର୍ ଗାଁର ମନ୍ଦିର୍। ଏକ୍ଚୁଆଲି ମନ୍ଦିରଟା କିନି ଭଲ୍ କରି ବନୁଛେ, ନୂଆ ମନ୍ଦିରଟେ, ହେଥିଲାଗି ଇଟା ମନ୍ଦିରର ସାମ୍ନାରେ ଗୁଟେ ମଣ୍ଡପ ଅଛେ, ବେଲେ ହେ ମଣ୍ଡପ ନେ ରଖିକିନା ଇଟା ପୂଜା ଚାଲିଛେ। ଆଉ ମନ୍ଦିରଟା ବହୁତ ଜଲ୍ଦି ବନିଯିବା ତ କହୁଛନ୍, ହେଥିଲାଗି ଇନେ ରଖିକିନା ଭଗବାନକେ ପୂଜା କରୁଛନ୍। ଆଉ ସେ ଜାଗାଟା ଫିର୍ ଆପଣମାନକେ ଦେଖେଇଦେବି। ଆଉ ଦିନେ ମନ୍ଦିର ବନଲେ ମନ୍ଦିର ଫିର୍ ମୁଇଁ ଆପଣମାନକେ ଦେଖାବି। ଆଉ ଦେଖୁନ୍, ଇଟା ସମସ୍ତଙ୍କେ ଭୋଗ ବଣ୍ଟା ଚାଲିଛେ। ଭୋଗ ଖାଇସାରଲେ ଏଖେନ୍ ଆମେ ନିଜର୍ ନିଜର୍ ଘର୍ ପଲାମୁ। ଆଉ ସବୁ ଗାଁ ମାନକେ ତ ଏନ୍ତା ମନ୍ଦିର ପାଖେ ଏନ୍ତା ମଣ୍ଡପ ଥିସି, ଯେନେ କି ସବୁ କୀର୍ତ୍ତନ, ଅଷ୍ଟପହରି, 24 ପହରି ମାନେ ହେସି। ଇଟା ଆମର୍ ଗାଁର ମଣ୍ଡପ ଏ, ଦେଖୁନ୍। ଏଖେନ୍ ଇଟା ପୂଜା ସରିଗଲା, ଯେ ଯାହାର ଥାଲିରେ ଭୋଗ ଆନିଥିଲେ ସଭେ ନିଜର୍ ନିଜର୍ ଧରିକିନା ଇଟା ଘର୍ ପଲଉଛନ୍, ଦେଖୁନ୍। ଆଉ ଇଟା ମାହି ଫେର୍ ଆମର୍ ଥାଲି ଆନବାର୍ ଲାଗି ଯାଇଛେ, ଆମେ ଫେର୍ ଭୋଗ ଆନିଥିଲୁଁ। ଆଉ ଇଟା ସେ ମଣ୍ଡପଟା, ଆଉ ମଣ୍ଡପର ସାମ୍ନାରେ ଗୁଟେ ନୂଆ ଘରଟେ ବନୁଛେ। ଘର କହିଲେ ମନ୍ଦିରଟା ବନୁଛେ। ସେ ମନ୍ଦିର ବନଲା ପରେ ଫେର୍ ଭଗବାନକେ ସେନେ ନେବେ। ଆଉ ଆଜିର୍ ଭିଡିଓଟା ଇନେ ରଖମା। ଆଉ ଇଟା ମାହି ଦେଖୁନ୍, ଆପଣମାନକେ ବାଏ କରୁଛେ। ଆଉ ଇଟା ଘରେ ମା ଫେର୍ ସନ୍ଧ୍ୟା ଦେଇଥିଲେ, ସେଟା ଦେଖେଇ ଦଉଛେଁ। ଆଉ ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଧନ୍ୟବାଦ।